ମୁଲକି ହସି ମାଚଣା ମାଚଣା। ତ ମୁଇଁ ପଲେଇ ଆଇଲି KTM showroom ବଲାଙ୍ଗୀରକେ, ଆଉ ଏଇଟା ରହେଲା KTM ସୋରୁମଟା। ବାଃ, ବାଇକ୍ ମାନେ ବହୁତଟି ଅଛେ। ତ ଦେଖୁନ୍, ଏଇଟା ହଉଛେ ବଲାଙ୍ଗୀରର KTM ସୋରୁମଟା। ଏଇଟା ସର୍ଭିସିଂ ଇ ଜାଗାରେ କରାହେସି, ଆର୍ ବହୁତ ବାଇକ୍ ମାନେ ବି ଆନିଛନ୍। ଏଇଟା ପୁରୁଣା RCଟା, ଆଉ ଏଇଟା ବି ଡ୍ୟୁକ୍ ପୁରୁଣାଟା। ତ ବହୁତ ବଢ଼ିଆ ବାଇକ୍ ମାନେ ବି ଭିତରେ ଅଛେ। ତ ଚାଲୁନ୍। ଆପଣମାନଙ୍କୁ ଏଜ୍ ଅଲଗା ଅଲଗା କଲର୍ର ଡ୍ୟୁକ୍ ମାନେ ଦେଖଉଛେଁ। 125 CC, 200 ଆଉ 390 ତ ନି ଆସେ ତାର୍ ନୂଆ ମଡେଲ୍। କିଏ ଅର୍ଡ଼ର ନି ଦେବାର୍ ଲେ, କିଏ ଅର୍ଡ଼ର ନି ଦେବାର୍ ତେଲ୍, ହେଥିର୍ ଲାଗି ଭାଇ ନି ଆନବାର୍ ତେଲ୍। ତ ଯେନ୍ ଯେନ୍ ମାନେ ବି ଅର୍ଡ଼ର ଦେବାର୍ ଲାଗି ଚାହୁଁଛନ୍, ଆସୁନ୍, କାଉଣ୍ଟରରେ ଅର୍ଡ଼ର ଦେଇଦଉନ୍। ଆଉ 390 ଯେନ୍ଟାକି ନୂଆଟା 2024ର ଆସି ସାରିଲାନ। ତ ଇ ଜାଗାରେ ହେତେ ଆଭେଲେବୁଲ୍ ନାଇନ। ତ ଯେନ୍ ମାନେ ଅର୍ଡ଼ର ଦେବ, ତାଙ୍କର୍ ଲାଗି ହିଁ ମଗାବେ। ତ ଇନ୍ ଫ୍ୟୁଚର୍ ଆସିଯାଇପାରେ, I Hope. ତ ଚାଲୁନ୍, ଆପଣମାନଙ୍କୁ ପୁରା ବାଇକ୍ ମାନେ ଦେଖଉଛେଁ, ଡ୍ୟୁକ୍ ମାନେ। ଏଇଟା ରହେଲା 125 CCର ଡ୍ୟୁକ୍ଟା, ଯେନ୍ଟାକି ବହୁତ ବଢ଼ିଆ କଲର୍ରେ ଦେଖବାର୍ ଲାଗି ଆପଣମାନଙ୍କୁ ବଲାଙ୍ଗୀର KTM ସୋରୁମ୍ରେ ମିଲୁଛେ। ଆଉ ଏଇଟା ବି ତାର ଆଉ ଗୁଟେ କଲର୍, 125 CCର। ଆଉ ଏଇଟା ହେଲା 200, ଯେନ୍ଟାକି ଡ୍ୟୁକ୍ 200। ଆଉ ତାର ଲୁକ୍ଟା ପୁରା ଚେଞ୍ଜ କରିଦେଇଛେ। ମୁଇଁ ଯେତେବେଲେ ନେଇଥିଲି, ତାର ହେଡ଼ଲାଇଟ୍ଟା ଚେଞ୍ଜ ନାଇଁ କରାହେଇଥାଏ, ବଟ୍ ଏବେ ଚେଞ୍ଜ ହେଇ ସାରିଲାନ। ତ ମୁଇଁ ମୋର୍ ବାଇକ୍ରେ ବି ହେଡ଼ଲାଇଟ୍ ଚେଞ୍ଜ କରବାର୍ ଲାଗି ଚାହୁଁଛେଁ, ଆଉ ଭାଇକେ ଅର୍ଡ଼ର ବି ଦେଇ ଦେଇଛେଁ, ଗୁଟେ ସପ୍ତାହ ପରେ ତାର ଆସିଯିବା। ଦେଖୁନ୍ ତାର ହେଡ଼ଲାଇଟ୍ଟା। ପୁରା ଆଗର୍ର 390 ଭଳିଆ ତାର ହେଡ଼ଲାଇଟ୍ର ଲୁକ୍ ଦେଇ ଦେଇଛେ। ତ ଫାଇନାଲି ମତେ ଇ କଲର୍ଟା ବେଶୀ ପସନ୍ଦ ଲାଗ୍ସି, ଆଉ ମୋର୍ନ ବି ଇ କଲର୍ଟା ଅଛେ। ଆଉ ଇଆଡ଼େ ଯେନ୍ ଆଡ଼େ ଦେଖବେ ସବୁ ଡ୍ୟୁକ୍ ମାନେ ଅଛେ, 200 ଆଉ 125 CC, ଆଉ ଗୁଟେ RC ଯେନ୍ଟା ଅଛେ 200ଟା ବାହାରେ ଅଛେ, ସେଟାକେ ଧୁଆ ଧୁଇ ନି କରେ ବୋଲି, ୱାଶ୍ ନି କରେ ବୋଲି ଭିତରକେ ନେଇ ରଖି। ଦେଖୁନ୍, ଇଟା ହଉଛେ ଆଉ ଗୁଟେ ନୂଆ କଲର୍ର 200 ଡ୍ୟୁକ୍। ଆଉ ମୋର୍ ବାଇକ୍ଟା ସର୍ଭିସିଂରେ ଲଗେଇ ଦେଇଛେଁ ସିଆଡ଼େ। ବ୍ରେକ୍ ପ୍ୟାଡ଼୍ ବି ଖରାପ ହେଇଯାଇଛେ, ତାର୍ ସାଙ୍ଗେ ସାଙ୍ଗେ କ୍ଲଚ୍ର ତାର୍ ବି ଖରାପ ହେଇଯାଇଛେ। ଆଉ ଦେଖୁନ୍ ଆଉ କେତେ କେତେ ଲାଗ୍ବା ଯେ ସବୁ କମ୍ପ୍ଲିଟ୍ କରି କରି ଇ ଜାଗାରୁ ପଲାମା। ତ ଭାଇ ଆସୁନ୍, ଆଉ ଆପଣମାନଙ୍କୁ ପୁରା ପ୍ରାଇସ୍ ମାନେ କହେମି, କେତେ କେତେ କାଣା କାଣା ପ୍ରାଇସ୍ ପଡୁଛେ ବୋଲିକି ବାହାରକେ ଯାଇଛନ୍। ତ ଚାଲୁନ୍, ଆଗାଡ଼ୁ ଟିକେ ବି ବୁଲି ଆସ୍ମା। ତ ଏଇଟା ରହେଲା KTMର ତାର୍ ପ୍ରାଇସ୍। ତ ଡିସ୍କ୍ରିପ୍ସନ୍ରେ ମୁଇଁ ଦେଇ ଦେଇଥିମି, ଆପଣ ଯେନ୍ ଯେନ୍ ବାଇକ୍ ଦରକାର, ଆପଣମାନେ ଇ ଜାଗାକେ ଆସିକରି ବୁକିଂ କରିପାରବେ। ଯଦି ଆଭେଲେବୁଲ୍ ଯଦି ଅଛେ, ଆପଣମାନେ ନେଇପାରବେ। ଆଉ 390 ଯେନ୍ଟାକି ନୂଆଟା ସମ୍ବଲପୁରରେ ଆଭେଲେବୁଲ୍ ଅଛେ, ଇ ଜାଗାରେ ନାଇନ। ଯଦି ଯେନ୍ ମାନେ ବି ଅର୍ଡ଼ର ଦେବାର୍ ଲାଗି ଚାହୁଁଛନ୍, ଆସୁନ୍, ଅର୍ଡ଼ର ଦଉନ୍ ଆଉ ଏନ୍ଜୟ କରୁନ୍। ତ ଇ ଭିଡ଼ିଓକେ ଇନ ଏକା ରଖ୍ମା। ମୁଇଁ କଥା ହେମି ଆଉ ଗୁଟେ ନୂଆ ବ୍ଲଗ୍ରେ।